ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ଦେଖୁନ୍, ଯେନ୍ତା କି ମୁଇଁ ଭିଡ଼ିଓ ମୁଇଁ ମୋର୍ ଷ୍ଟାର୍ଟ କରସିଁ ସକାଲୁ, ତ ଏଟା ଇହାଦେ ବାଜିଛେ 9:30। କାମ୍ ଧାମ୍ ସବୁ ସାରଲି, ପୂଜା ପୂଜି ସବୁ ସାରଲି, କପଡ଼ା କପଡ଼ି ବାଇ କେତନି କେତେ ମୋର୍ ଶାଢ଼ୀ ମାନେ କାଚବାର୍ ଥିଲା, ତ ଏଟା ପାଞ୍ଚଟା ଶାଢ଼ୀ କାଚିକରି ଶୁଖେଇଛେଁ। ଆଉ ୱାସିଂ ମେସିନ୍ରେ ଆଉ ବି କପଡ଼ା ଛୁଆମାନଙ୍କରଟା ସବୁ ହେଟା ମାନେ ଲଗେଇଛେଁ। ତ ଏଟା ପଛେ ଟିକେ ଖରା ତ ଆଜି ପ୍ରବଳ ଖରା ହଉଛେ ସକାଲୁ, ବେଲେ ଶୁଖି ହିଁ ଯାଏସି। ଆଉ ଇ ଶାଢ଼ୀ ଗୁଟେ ଦେଖୁନ୍, ଏଟା କେତେ ଦିନ ବେଲେ ଏଟା ଗଲା ବର୍ଷ ଘିନିଥିଲି ଆଉ ବ୍ଲାଉଜ୍ ଫ୍ଲାଉଜ୍ ସିଲେଇ କରି ଏଟା ରଖିଦେଇଥିଲି। ଆର୍ ପାଇଲି, ଆର୍ କେତେ ଢିଲା ହଉଛେ ବ୍ଲାଉଜ୍ ଦେଖୁନ୍। ବ୍ଲାଉଜ୍ ଏତେ ଢିଲା ଏଟା ହଉଛେ ଯେ ଟାଇଟ୍ କରାବାକେ ପଡ଼ବା। ବେଲେ ମେସିନ୍ ଟିକେ ବାହାର କରାମି ବୋଲଛେ ଯେ ନିକେ, ବିଶ୍ୱାସ କରୁନ୍ ଏତେ କଧରା ଲାଗୁଛେ। ବେଲେ ମୋର୍ କେତେ ସବୁ ବ୍ଲାଉଜ୍ ମାନେ ବି ଢିଲା ହେଲାନ, ଟାଇଟ୍ କରବାର ଅଛେ। ବେଲେ କେତେ କାମ୍ ଅଛେ ବାକି କଧରି କରି ଏକା ମରି ଯାଉଛେନ ପୁରା କାମ୍ ଧାମରେ। ଆଉ ଗରମ୍ ଲାଗି ହଲ୍ରେ ପୁରା ରହି ନି ହେବାର୍ ପୁରା। ଆଉ କେତେଟା ଶାଗ୍ ଆନିଛନ୍ ଦେଖୁନ୍। ଏଟା ହେଲା ଭାଜି ଶାଗ୍, ସେଟା ହେଲା କୁଲେର୍ ଶାଗ୍, ଆଉ ଗୋଟେ ଜରିରେ ଅଛେ ନଲତା ଶାଗ୍। ବେଲେ ଶାଗ୍ ଆମର୍ ଘରେ ଏତେ ସମସ୍ତଙ୍କର୍ ପ୍ରିୟ। ଶାଗ୍ ନି ହେଲେ ନିକେ, ଯେନ୍ତା ରବିବାର୍ ଦିନେ ନନଭେଜ୍ ନି ହେଲେ ଯେନ୍ତା ଲାଗ୍ସି ନିକେ, ଆମକୁ ରେଗୁଲାର୍ ଶାଗ୍ ନି ହେଲେ ଏନ୍ତା ଲାଗ୍ସି। ପୁରାପୁରି କାଣା ଗୁଟେ ଅଧୁରା ଅଧୁରା ଭଳି ଲାଗ୍ସି ଯେ ଯେତେଟା ଜିନିଷ୍ ରାନ୍ଧଲେ ବି ନିକେ, ଶାଗ୍ ଟିକେ ନି ରାନ୍ଧଲେ ନିକେ ମୁସ୍କିଲ୍ ଏ ପୁରା। ବେଲେ ସମସ୍ତଙ୍କର୍ ପ୍ରିୟ, ତାଙ୍କର୍ ପ୍ରିୟ ତ କୁଲେର୍ ଶାଗ୍ ବି ଆର୍ ନଲତା ଶାଗ୍ ବି ଆଉ ଭାଜି ଶାଗ୍, ଇ ତିନିଟା ଶାଗ୍ ଖାଏସନ୍, ଅଲଗା ଶାଗ୍ କିଛି ନି ଖାନ୍। ସେଥିର୍ଲାଗି ତିନି ପ୍ରକାର ଶାଗ୍ ପଠେଇ ଦେଇଛନ୍ ଏଇଟା ପୁରାପୁରି। ଆଉ ରନ୍ଧା ବଢ଼ା ଏଇଟା ଷ୍ଟାର୍ଟ କଲୁନ। ଏଇଟା ଦେଖୁନ୍, ଏଇଟା କାନ୍ଦୁଲ୍ ଦାଏଲ୍। ଆଉ ଇ ଦାଏଲ୍ ଏକା ଆମର୍ ଘରେ ବେଶୀ ପସନ୍ଦ। ଆର୍ ଦୁକାନର୍ ଦାଏଲ୍ ଯଦି ରାନ୍ଧଲେ, ଦୁକାନର୍ ବେଲେ ଦୁକାନର୍ ରାହାଡ଼ି ଦାଏଲ୍ ରାନ୍ଧଲେ ମା ବାପାକେ ପସନ୍ଦ ନାଇଁ। ବେଲେ ଆଉ ଏଇଟା ନଲତା ଶାଗ୍, ଆଉ ଶାଗ୍ ବି ଟିକେ ଟିକେ ହିଁ ରାନ୍ଧସୁଁ, ବେଶୀ ଶାଗ୍ ରାନ୍ଧଲେ ବି ଅସ୍କଟ୍ ଏକା ଲାଗ୍ସି। ଆଉ ଏଇଟା ଦେଖୁନ୍ ଆଲୁ ଭର୍ତ୍ତା। ଆଜି ପୁରା ନିକେ ମସଲା ମସଲି ସବୁ ଜିନିଷ୍ କିଛି ବି ନି କରି, ସବୁ ସାଧା, ପୁରା ସାଧା ସିମ୍ପଲ୍ ଖାନା ପୁରା ବନା ହେଇଛେ। ଆଉ ଏଇଟା ଆମ୍ ଖଟା, ଆଉ ଆମ୍ ନିକେ ଆମ୍ ଖଟା କାଲିଟା ଅଧା ଥିଲା, ବେଲେ ଏଥିରେ ଆର୍ ଗୁଟେ ଆମ୍ ଦେଇକରି ଏଇଟା ଆମ୍ ଖଟା ହେଟା ବନେଇ ଦେଇଛେଁ। ଆଉ ଏଇଟା ହେଲା କୁଲେର୍ ଶାଗ୍। କୁଲେର୍ ଶାଗ୍ ସବୁଥିରୁ ବେଶୀ ଟେଷ୍ଟି ଲାଗ୍ସି, ସତ୍ କଥା ଏ। ଆଉ ଏଇଟା ବଡ଼ି, ମାଖନ୍ ଆଉ ଉଇଲ୍ ଦେଇକରି, ଗୁରସ୍ ଦେଇକରି ରାନ୍ଧସୁଁ ଆମେ। ଆଉ ଏଇଟା ବହୁତ ବଢ଼ିଆ ଲାଗ୍ସି, ସମସ୍ତେ ଘରେ ଖାଏସନ୍। ଆଉ ମେନ୍ ହେଲା ତାର୍ ଜିନିଷ୍ ହେଲା ଗୁରସ୍, ଗୁରସ୍ ଦେଇକରି ଏକା ଆମେ ରାନ୍ଧସୁଁ। ଆଉ ଇଆଡ଼ୁ ଏଇଟା ଝୁନଗା ଭଜା। ଝୁନଗା କେତନି କେତେ ଆନିଥିଲେ, ଝୁନଗା ନିଜେ ବି ଛିଅନ୍ନି କି ଘରେ କାହାକେ ପସନ୍ଦ, ଘାଣ୍ଟ ତରକାରୀ ଟିକେ ଦେଲେ ଭଲ୍ ଲାଗ୍ସି। ବାକି କେତନି କେତେ ଝୁନଗା ଥିଲା ବୋଲିକିରି ଏଇଟା ନିକେ ଭାଜି ଦେସୁଁ ବଏଲୁଁ। ଆଉ ଛୁଆମାନେ ଆଲୁ ଭର୍ତ୍ତା ଖାଇବେ, ଆଉ ବାପା ଲାଗି ହେଟା ଝୁନଗା ଭଜା ସେ ଖାଏସନ୍। ସେ ବିନ୍ସ, ଝୁନଗା, ହେନ୍ତା କୁନ୍ଦୁରୁ, କର୍ଲା, ହେନ୍ତା ଜିନିଷ୍ ମାନେ ଖାଏସନ୍। ଆଉ ବାକି ଛୁଆମାନେ କି ଏମାନେ ବି କେହି ବି ହେଟା ଛିଅନ୍ନି, ଆର୍ ମତେ ବି ବଡ଼ା ଅସ୍କର୍ ଲାଗ୍ସି ଝୁନଗା ଝୁନଗି। ତରକାରୀ ଦେଲେ ଟିକେ ଅଧେ ଖାଇ ହେସି। ତ ଏଇଟା ଥିଲା ରନ୍ଧା ବଢ଼ା। ଚିକେନ ନାଇଁ ବେଟା, ଦାଲ ଚାୱଲ, ଆଲୁ, ଆଲୁ ଭର୍ତ୍ତା। चंडी। ये बना है खाने में, ये बना है, खाओगे क्या? मैं क्यों कर दिया? खट्टा है, मैंगो। मैंगो आलू क्यों डालते मैंगो आलू? ତ ଏଇଟା ଦେଖୁନ୍, ଏଇଟା ଖାନା ପିନା ଆନଲିନ ତାଙ୍କର୍ ଲାଗି। अच्छा मांगे। अच्छा मांगे। ଭାତ, ଡାଲି ଆର୍ ଆମ୍ବ ଖାଇବୁ ତ? इसको काट के खाऊंगी मैं। ଭାତ ସାଙ୍ଗେ ଖାଇବୁ, ଚାଲ୍। ବେଗ ରଖୁ ଯା, ପକା ନି ଯା। तुम रख दो। नहीं, तुम रख दो, चलो। କେତନି କେତେ ଧୁକା ପବନ ଏଇଟା ହଉଛେ, ବାପରେ! ସନ୍ଧ୍ୟା ହେଇଗଲେ ନିକେଁ ଧୁକା ପବନ ଷ୍ଟାର୍ଟ ହେଇଯାଉଛେ। ବେଲେ ଏଇଟା ଆମେ ଏଇଟା ବସିଥିଲୁ ଦୁଇ ମା ଝି ଏଠାନେ, ଆଉ ଲାଇନ୍ ଲୁନା ତ ଗଲାନ ହେଟା, ଆଉ କେନ୍ତା କରି ଘଡ଼ଘଡ଼ି ବିଜଲି ବି ଟିକେ ଟିକେ ମାରୁଛେ, ବର୍ଷା ବି ହଉଛେ ଆଉ ଧୁକା ପବନ ବି ହଉଛେ। ଆଉ ମୋର୍ ଇଶା ଏଇନା ଏଇଟା ବସିକି ଚୁପଚାପ ଟେନସନ୍ରେ ଅଛେ। ଆଉ ଦେଖୁନ୍, ସବୁ ରିଜଲ୍ଟ ବାହାରଲାନ, CBSEର ନି ବାହାରବାର୍। ICSE ବାହାରଲାନ, CHSE ବାହାରଲାନ, CBSEର କେଭେ ବାହାରବା ଯେ କିଏ ଜାନେ, ଯେ ବାହାରି ଗଲେ ଟେନସନ୍ଟେ ଯାଏତା ପୁରା, ମାନେ ବଡ଼ା ଟେନସନ୍ ଲାଗୁଛେ। ଲାଇନ୍ ଦେଖୁନ୍, ଲାଇନ୍ ଆଜି ଆଇବା କି ଯେ କିଏ ଜାନେ, ଯେନ୍ ଧୁକା ପବନ ଆଜି କରିଛେ, କେନେ କେନେ ଆଡ଼େ ଗଛ୍ ଗୁଚା ଯଦି ଭାଙ୍ଗିଥିବା ବେଲେ। କେତେ ବେଲୁ 6 ଆଗରୁ ଲାଇନ୍ ଗଲାନ, ଆଉ ଇହାଦେ 8:30 ବାଜଲାନ। ଇଟା ଦେଖୁନ୍, ଇଟା ନିକେ ଲାଇନ୍ 5:30, 6 ପାଖାପାଖି ପଲାଲାନ, ବେଲେ ଇହାଦେ 9 ବାଜଲାନ। ଆର୍ ଇନଭର୍ଟର ସରିଗଲାନ ତଲରଟା, ତ ସେଥିର୍ ଲାଗି ବୋଲିକିରି ଉପରେ ଇଟା ରନ୍ଧା ବଢ଼ା ଚାଲିଛେ। ଇ କଢ଼େଇରେ ନି କରେ ମାମା, ଇଥି ଫେର୍ ଆଉ ଗୁଟେ ତଲୁ ପତ୍ର ବାହାର କର। ଆଉ ଇଟା ଦେଖୁନ୍, ଇଟା ଆଲୁ ପୁଟଲ ତରକାରୀ, ଆଉ ମସଲା କେନ୍ତା ମସ୍ତ ଦିଶୁଛେ ଦେଖୁନ୍। ଆଉ ଇଟା ହେଲା ପୁଟଲ ଆର୍ ଆଲୁ, ଯେନ୍ଟା କି ଛାନି କରି ରଖିଥିଲି। ଆଉ ଯାହା ବି ମୁଇଁ ବନାସି, ସ୍ପେଶାଲ ହିଁ ବନାସି, ଯେନ୍ଟା କି ଟେଷ୍ଟି ଲାଗ୍ବା। ଆଉ ତରକାରୀ ବି ଟେଷ୍ଟି ଲାଗ୍ବା ଭଳିଆ ଲାଗୁଛେ ତ। ମମ୍, ମତେ ମ୍ୟାଗି ଆଉ ଚାହା ବନାବାର ଅଛି, ତ ଗ୍ୟାସ୍ କେତେବେଲେ ଖାଲି ହେବ? କାଁ ହେଲା? ଆଲା ନୌଟଙ୍କି। ଆଲା ନୌଟଙ୍କି। କ୍ୟା? ହଁ, ଦେଖବୁ। ହଁ, ଚାର୍ଜ ହେ। ଲାଇନ୍ କେତେବେଲେ ଆସ୍ବା ଯେ କେ ଜାନେ, ଆମେ ପୁରା ବଞ୍ଚେ ବୁଞ୍ଚା କରି ରଖିଛୁଁ ବାବୁ। ତମର ଘରେ ଇନଭର୍ଟର ଲାଗଲା ନ? କौन? ବିରମୁଲି। କାଁ ହେଲା? ଇଟା ରାତିର୍ 9 ବାଜଲାନ, ଆଉ ଦୁଇ ବହେନ୍ ମ୍ୟାଗି ବନାଲି, ଆଉ ମ୍ୟାଗି ବନେଇକରି ଇହାଦେ ଇମାନେ ଯଦି ଖାଇବେ ବେଲେ ରାତି ଆର୍ କାଣା ଖାଇବେ? ରାତି ବି ଆର୍ ଏମାନଙ୍କର ଖାନା ହେଇଗଲାନ ଇଟା, ଆଉ ଏମାନଙ୍କର ଆର୍ ଟେନସନ୍ ନାଇନ। ଆଉ ଇଟା ତାଙ୍କର୍ ଲାଗି ଗିନେ ତରକାରୀ ରଖିଦେଲି, ଆଉ ଇଟା ନେଇକରି ଯାଉଛେଁ। ବେଲେ ପିଠଉ ଥିଲା, ଆଉ ତଲେ ହେଟା ରୁଟି ବନେଇ ଦେଇଛୁଁ। ଆଉ ନିକେ ତାଙ୍କର୍ ଲାଗି ଚକେଲ୍ ବନେଇଦେମି ବୋଲଛେଁ, ରାତି ଯେନ୍ ଆସ୍ବେ, ଆଉ ଚକେଲ୍ ବନେଇଦେମି। ଆଉ ଆଜି ନିକେ ତରକାରୀ ଇଟା ପୁରା ମସ୍ତ ଲାଗୁଥିଲା, ଏନ୍ତା ଦେଶୀ ଷ୍ଟାଇଲ୍। ଇଟା ଦେଖୁନ୍, ଇଟା ନିକେ ସବୁ କାମ୍ ଧାମ୍ ସାରଲି, ଗ୍ୟାସ୍ ଫ୍ୟାସ୍ ସବୁ ଇଟା ସଫା ସୁତର କରିଦେଲି। ତଥାପି ଖୁରିଗିନା କବାଟ୍ ଦେଇଦେଲେନ ଯେ ନିକେ ବୋଲଛନ୍, ଖୁରିଗିନା ନି ରଖିନ, ଏଟା ତଲର୍ ଖୁରିଗିନା ଏଟା କରିଦେଇଛେଁ, ଡାଲା ଡୁଲି ସବୁ ମେଲା କରିଦେଲି। ଆଉ ଏଟା ସବୁ ବାସନ ପତର ପଡ଼ିଛେ, ତାଲି ବାହାରେ ରଖିଦେଇଥିଲେ ହେଇଥିତା। ବାକି ରନ୍ଧା ଘର ସଫା ସଫି ସରଲା। ଇହାଦେ 11 ବାଜଲାନ। ଆଉ ଲାଇନ୍ ପଲେଇଥିଲା ବୋଲିକି ରନ୍ଧା ବଢ଼ା, ଇହାଦେ ଏମାନେ ଆସ୍ଲେ, ତାକର୍ ଲାଗି ଚକେଲ୍ ଫେର୍ କଲି। ଆଉ ଏଟା ବନ୍ଧା ବନ୍ଧି କରିକରି ଶୁଇମା। ଆଉ ରାତି ଟିକେ ରନ୍ଧା ଘର ସଫା ନି କରିକରି ନିକେ ମଇଲା ଜଗଡ଼ା କେଚଡ଼ା କରିଦେଲେ ଭଲ୍ ନି ଲାଗେ। କେତେ ଖାଲି ଉଇଲ୍ ଉଇଲ୍ ତ ଆମେ ଦିନକ 2 କେଜି ଉଇଲ୍ ଖାଉଥୁଁ। ମଇଲା କିଆଡ଼େ ଗଦେଇ ଦେଇଥିମି, ସକାଲେ ବନ୍ଧାବି ନ ସେ। ଯାହିଁ ଦେଖ ଅଟା, ଅଟା ଢେଣା ଢେଣା ଆନିକରି ଖେଲୁଛେ। କାମ୍ ଧାମ୍ ସବୁ ସରଲା। ଆମେ ତିନ୍ ଥର୍ ଚେକ୍ କରି ଆଏସି ରନ୍ଧା ଘର୍, ରାତି ମତେ ବହୁତ ଡର୍ ଲାଗ୍ସି। ଆଉ ଇଆଡ଼େ ଏମାନେ ଏଇଟା କାଣା କରୁଛନ୍ ଦେଖୁନ୍। ଆଉ ଲାଇନ୍ ନି ଆସ୍ବାର୍ ତାଲି, ଲାଇନ୍ କେତେବେଲେ ଆସ୍ବା ଯେ କେ ଜାନେ। ଆଉ ଏଇଟା ଦୁଇ ଲୋକ ମୋବାଇଲରେ ବିଜି, ମୋବାଇଲ ଦେଖୁଛନ୍। ଆଉ ଏଇଟା ଥଣ୍ଡା ଏକା ଲାଗୁଛେ, ଗରମ ଲାଗବାର୍ ନି। ଆଉ ଆମର୍ ତ ନୂଆ ଇନଭର୍ଟର ଲଗା ହେଇଛେ, ଆଉ ଇହାଦେ ଆଉ ଟେନସନ୍ ନି ନ ରେ ବୁଆ।